ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରାନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜ୍ ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ଗରମା ଗରମ ବହୁତ ହି ସୁଆଦିଆ ଚଟପଟା ଆଳୁ ଚପ୍‌ର ଇ ରେସିପି। ଆଶା କରବି ଇ ରେସିପି ଆପଣମାନକେ ଆଜିର ବହୁତ ହି ପସନ୍ଦ ହେବା। ଆପଣମାନେ ବି ଇ ଆଳୁ ଚପ୍‌ର ରେସିପି ଗରମା ଗରମ ବନେଇକି ଆପଣମାନେ ଇ ପ୍ରୋସେସ୍‌ରେ ଇଭିନିଂ ସମୟରେ ଟେଷ୍ଟ କରୁନ୍। ଦେଖିବେ, ମାର୍କେଟରୁ ଆଳୁ ଚପ୍ କିନବାର୍‌କେ ପୁରାପୁରି ଭୁଲି ଯିବେ। ଆଜିର ଇ ରେସିପି ଆପଣମାନକେ ଯଦି ପସନ୍ଦ ହଉଛେ, ତାହେଲେ ଲାଇକ୍, ସେୟାର ତ ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମର ରାନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର ଲାଗି ବିଲକୁଲ ବି ନାଇଁ ଭୁଲବେ। ତାହେଲେ ଆପଣମାନେ ଭିଡିଓକେ ପ୍ରଥମରୁ ଶେଷ ତକ୍ ଦେଖୁନ୍, ଏନ୍ଜୟ କରୁନ୍। ଡେରି ନାଇଁ କରିକି ଆଜିର ଇ ଗରମା ଗରମ ସୁଆଦିଆ ଆଳୁ ଚପ୍‌ର ରେସିପି ଆରମ୍ଭ କର୍ମା। ତ ଫାର୍ଷ୍ଟ ଆମେ ଆଳୁ ଚପ୍‌ର ତାର ଷ୍ଟଫିଂ ଆମେ ରେଡି କରିଦେମା। ତ ଇନେ ମୁଇଁ ଗ୍ୟାସ୍ ସାଇଡ୍‌କେ ପଲେଇ ଆସିଛେଁ ଆଉ କଢ଼େଇ ମୁଇଁ ରଖିଦେଇଥିଲି ଗରମ ହେବାର୍ ଲାଗି। କଢ଼େଇ ଯେତେବେଲେ ହାଲକାରେ ଗରମ ହେଇଯିବା, ଏବେ ଆମେ ଇନେ ତେଲ୍ ଆଡ୍ କରିଦେମା। 1 ବଡ଼ ଚାମଚ ମୁଇଁ ତେଲ୍ ଦେଇ ଦେଇଛେଁ ଆଉ ତେଲ୍‌କେ ଆମେ ଭଲ୍ କରି ଟିକେ ଗରମ ହେବାର୍ ଲାଗି ଛାଡ଼ିଦେମା। ଫ୍ଲେମ୍‌କେ ମୁଇଁ ରଖିଦେଇଛେଁ ମିଡିୟମ୍ ଫ୍ଲେମ୍‌ରେ। ତେଲ୍ ଯେତେବେଲେ ହାଲକାରେ ଗରମ ହେଇଯିବା, ଏବେ ଆମେ ଇ ପଏଣ୍ଟରେ ଦେଇଦେମା ଅଧା ଚାମଚ ଜିରା ଆଉ ତା ସାଙ୍ଗେ ମୁଇଁ ଇନେ ଦେଇ ଦଉଛେଁ ଆଉ ଅଧା ଚାମଚ ପଞ୍ଚଫୁଟନ ଦେଇ ଦଉଛେଁ। ଜିରା ଆଉ ପଞ୍ଚଫୁଟନକେ ଟିକେ ଆମେ ଫୁଟବାର୍ ଲାଗି ଟିକେ କିଛି ସେକେଣ୍ଡ ଆମେ ଛାଡ଼ିଦେମା। ପଞ୍ଚଫୁଟନ ଆଉ ଜିରା କିଛି ସେକେଣ୍ଡ ଭାଜି ହେଇ ଆସଲା ପରେ ଆମେ ଇନେ ଦେଇଦେମା ପିଆଜ। ପିଆଜ ଇନେ ମିଡିୟମ୍ ସାଇଜ୍‌ର ଦୁଇଟା ପିଆଜକେ ଏନ୍ତା ସ୍ଲାଇସ୍‌ରେ ମୁଇଁ କାଟି ଦେଇଥିଲି, ସେ ପିଆଜ ସବୁକେ ଆଡ୍ କରି ଦଉଛେଁ। ପିଆଜ ଦେଇ ସାରଲା ପରେ ଆମେ 1 ମିନିଟ୍ ପାଖାପାଖି ଭାଜିଦେମା। ଆଉ ବିଲକୁଲ ବି ବେଶୀ ସମୟ ନାଇଁ ଭାଜିବେ, ପୁରାପୁରି କଲର୍ ଚେଞ୍ଜ ନାଇଁ କରବେ। ଏନ୍ତା ଟିକେ ହାଲକାରେ ପିଆଜକେ ଟିକେ ଭାଜିଦେବେ। ଦେଖିପାରୁଥିବେ, ପିଆଜ ବି ହାଲକାରେ ଭାଜି ହେଇଯାଇଛେ, ଆଉ ଇତାନୁ ବେଶୀ ବିଲକୁଲ ବି ନାଇଁ ଭାଜିବେ। ତ ପିଆଜ ହାଲକାରେ ଭାଜି ହେଇଯାଇଛେ, ଏବେ ଆମେ ଇ ପଏଣ୍ଟରେ ଦେଇଦେମା ଅଦା, କଞ୍ଚା ଲଙ୍କା, ଭୃସଙ୍ଗ ପତ୍ର। ଇନେ ଗିନାରେ ମୁଇଁ ଆପଣମାନକେ ଦେଖେଇ ଦଉଛେ। ଅଦାକେ ମୁଇଁ ଟିକେ ଗ୍ରେଟ୍ କରିକି ନେଇଯାଇଥିଲି, ତାର ସାଙ୍ଗେ କଞ୍ଚା ଲଙ୍କାକେ ଛୋଟ ଛୋଟ କାଟିକି ମୁଇଁ ୟୁଜ୍ କରୁଛେ, ଆଉ ଭୃସଙ୍ଗ ପତ୍ର ବି ଆମେ ଆଡ୍ କରିଦେମା। ତ ଆପଣମାନେ ବି ଷ୍ଟଫିଂରେ ଟିକେ ଭୃସଙ୍ଗ ପତ୍ର ଆଡ୍ କରବେ, ବହୁତ ହି ବଢ଼ିଆ ବାସ୍ନା ଆଏବା। କଞ୍ଚା ଲଙ୍କା, ଭୃସଙ୍ଗ ପତ୍ର ଆଉ ଅଦା ଦେଇ ସାରଲା ପରେ ଆମେ ଆଉ କିଛି ସେକେଣ୍ଡ ଭାଜିଦେମା। ତ ଏଇ ସବୁ ଜିନିଷ ହାଲକାରେ ଭାଜି ହେଇଯାଇଛେ, ଏବେ ଆମେ ଦେଇଦେମା ଇନେ ବିଟ୍। ଆଉ ବିଟ୍ ଇନେ ମୁଇଁ ଫାଳେ ବିଟ୍‌କେ ଛୋଟ ଛୋଟ ପିସ୍‌ରେ ଏନ୍ତା କାଟିକି ଦେଇ ଦଉଛେଁ, ଦେଖିପାରୁଥିବେ। ଆଳୁ ଚପ୍‌ର ଷ୍ଟଫିଂରେ ଆପଣମାନେ ବି ଏନ୍ତା ବିଟ୍ ଟିକେ ୟୁଜ୍ କରବେ, କଲର୍ ବହୁତ ହି ବଢ଼ିଆ ଆଏବା ଆଉ ଟେଷ୍ଟ ବି ବହୁତ ବଢ଼ିଆ ଆଏବା। ତ ଦେଖିପାରୁଥିବେ, ବିଟରୁଟ୍‌କେ ମୁଇଁ ଏନ୍ତା ଛୋଟ ଛୋଟ ପିସେସ୍‌ରେ କାଟିକି ଆଡ୍ କରିଦେଇଛେଁ, ଦେଖିପାରୁଥିବେ। ଆଉ 1 ମିନିଟ୍ ପାଖାପାଖି ଆମେ ଭାଜିଦେମା। ବିଟ୍ ଟିକେ ହାଲକାରେ ସଫ୍ଟ ହେଇଯାଇଛେ, ତ ଚାଲୁନ୍ ଏବେ ଇନେ ମୁଇଁ କଟା ଟମାଟୋ ଟିକେ ଆଡ୍ କରିଦଉଛେଁ। ଛୋଟ ଟମାଟୋ ଇନେ କାଟିକି ମୁଇଁ ଟିକେ ଦେଇ ଦଉଛେଁ, ଦେଖିପାରୁଥିବେ ଆପଣମାନେ। ଆଉ ଦେଇ ସାରଲା ପରେ ଟମାଟୋ ଆମେ ଟିକେ ଭଲ୍ କରି ମିକ୍ସ କରିଦେମା। ମିଶେଇ ଦେଇ ସାରଲା ପରେ ଇନେ ମୁଇଁ ସ୍ୱାଦ ଅନୁସାରେ ଟିକେ ନୁନ୍ ଦେଇ ଦଉଛେଁ। ନୁନ୍ ଦେଇ ସାରଲା ପରେ ଲଙ୍କା ଗୁଣ୍ଡ ଟିକେ ଦେଇଦେମା ଅଧା ଚାମଚ, ତାର ସାଙ୍ଗେ ହଳଦୀ ପାଉଡର ବି ଦେଇ ଦଉଛେଁ ଅଧା ଚାମଚ, ଜିରା ପାଉଡର ଅଧା ଚାମଚ ଦେଇଦେମା, ତା ସାଙ୍ଗେ ଇନେ ଦେଇ ଦଉଛେଁ ମୁଇଁ ଧନିଆ ପାଉଡର ବି ଅଧା ଚାମଚ, ଆଉ ଗରମ ମସଲା ପାଉଡର ଦେଇଦେମା ଅଧା ଚାମଚ। ଇ ସବୁ ମସଲା ଦେଇ ସାରଲା ପରେ ଆଉ ଟିକେ ଆମେ ମିଶେଇଦେମା। ମସଲା ସବୁକେ ମିଶେଇ ଦେଇ ସାରଲା ପରେ ଆମେ କିଛି ସେକେଣ୍ଡ ଟିକେ ଭାଜିଦେମା, ଲୋ ଟୁ ମିଡିୟମ ମଝିରେ ରଖିକି ଫ୍ଲେମ୍‌କେ। ତ ଏବେ ସବୁ ଜିନିଷ ସଫ୍ଟ ହେଇଯାଇଛେ, ଦେଖିକି ଆପଣମାନେ ଜାଣିପାରୁଥିବେ। ତ ଚାଲୁନ୍ ଏବେ ଆମେ ଇ ପଏଣ୍ଟରେ ସିଝା ଆଳୁ ଆଡ୍ କରିଦେମା। ଆପଣମାନଙ୍କୁ ଯେତ୍କି ଦରକାର ସେ ହିସାବରେ ଆପଣମାନେ ଆଳୁକେ ସିଝେଇକି ଏନ୍ତା ଟିକେ ଆପଣମାନେ ଖଣ୍ଡ ଖଣ୍ଡ କରିଦେବେ ଆଉ ଆଡ୍ କରିଦେବେ। ସିଝା ଆଳୁ ଦେଇ ସାରଲା ପରେ ଆମେ ସବୁ ଜିନିଷକେ ଭଲ୍ କରି ଆମେ ମିଶେଇଦେମା। ମିଶେଇ ଦେଇ ସାରଲା ପରେ ଆମେ ଲୋ ଟୁ ମିଡିୟମ ମଝିରେ ରଖିଦେମା ଫ୍ଲେମ୍‌କେ ଆଉ 3 ମିନିଟ୍ ପାଖାପାଖି ଆମେ କଭର କରିକି କୁକ୍ ହେବାର୍ ଲାଗି ଛାଡ଼ିଦେମା। 2ରୁ 3 ମିନିଟ୍ ପାଖାପାଖି ହେଇଯାଇଛେ ଆଉ ଇନେ ମୁଇଁ କଭର ଖୋଲିକି ଆପଣମାନକେ ଦେଖେଇ ଦଉଛେ। ତ ଦେଖିପାରୁଥିବେ, ସବୁ ଜିନିଷ ବହୁତ ଭଲ ଭାବରେ ଭାଜି ହେଇଯାଇଛେ। ତ ଚାଲୁନ୍ ଏବେ ଆମେ ଆଉ ଟିକେ ଚଟପଟା ବନାବାର୍ ଲାଗି ଇନେ ମୁଇଁ ଆମଚୁର ପାଉଡର ଦେଇ ଦଉଛେ 1 ଚାମଚ ଛୋଟ ଚାମଚରେ। ଆମଚୁର ପାଉଡର ଦେଇ ସାରଲା ପରେ ଭଜା ବାଦାମ ଟିକେ ମୁଇଁ ଦେଇ ଦଉଛେ। ତାର ସାଙ୍ଗେ କଟା ଧନିଆ ପତ୍ର ଆମେ ଦେଇଦେମା। ଆଳୁ ଚପ୍ ଲାଗି ତାର ଷ୍ଟଫିଂ ଆପଣମାନେ ଯେତେ ସୁଆଦିଆ ବନେଇ ପାରବେ, ଆଳୁ ଚପ୍ ଖାଇବାର୍ ଲାଗି ସେତେ ହି ଟେଷ୍ଟି ଲାଗ୍‌ବା। ତ ଦେଖିପାରୁଥିବେ, ଏନେ ବହୁତ ହି ଟେଷ୍ଟି ଟେଷ୍ଟି ଷ୍ଟଫିଂ ପୁରାପୁରି ରେଡି ହେଇଯାଇଛେ। ଇ ସବୁ ଦେଇ ସାରଲା ପରେ ଆମେ ଆଉ ଥରେ ଭଲ୍ କରି ଆମେ ମିଶେଇଦେମା। ମିଶେଇ ଦେଇ ସାରଲା ପରେ କଭର କରିକି ଆମେ ମିଡିୟମ ଫ୍ଲେମ୍‌ରେ 2ରୁ 3 ମିନିଟ୍ ପାଖାପାଖି ଟିକେ ଆମେ କୁକ୍ ହେବାର୍ ଲାଗି ଛାଡ଼ିଦେମା। 3 ମିନିଟ୍ ପାଖାପାଖି ହେଇଯାଇଛେ, କଭର ଖୋଲିକି ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେ। ଆଉ ବହୁତ ହି ଚଟପଟା ସୁଆଦିଆ ଆଳୁ ଚପ୍‌ର ଷ୍ଟଫିଂ ପୁରାପୁରି ରେଡି ହେଇଯାଇଛେ। ଆପଣମାନେ ଦେଖିକି ଜାଣିପାରୁଥିବେ ଆଳୁ ଚପ୍‌ର ଷ୍ଟଫିଂ କେତେ ସୁଆଦିଆ ରେଡ଼ି ହେଇଛେ। ଆପଣମାନେ ଯେତେ ଟେଷ୍ଟି ସୁଆଦିଆ ବନେଇ ପାରବେ ଆଲୁ ଚପ୍‌ର ଷ୍ଟଫିଂ, ସେତ୍କି ହିଁ ଟେଷ୍ଟି ଲାଗ୍‌ବା ଖାଇବାର୍ ଲାଗି ଆଲୁ ଚପ୍। ତ ପୁରାପୁରି ଇନେ ଷ୍ଟଫିଂ ରେଡ଼ି ହେଇଯାଇଛେ। ଏବେ ଆମେ ଗ୍ୟାସ୍‌ର ଫ୍ଲେମ୍ ଅଫ୍ କରିଦେବା ଆଉ କଭର କରିକି ଆମେ ଥଣ୍ଡା ହେବାର୍ ଲାଗି ସାଇଡ୍ କରିକି ଆମେ ରଖିଦେମା। ଏବେ ଆମେ ଆଲୁ ଚପ୍‌ର ତାର୍ ବ୍ୟାଟର ରେଡ଼ି କରିଦେମା। ତ ଇନେ ଗୁଟେ ମିକ୍ସିଂ ବାଉଲ୍ ମୁଇଁ ନେଇଯାଇଛେଁ, ଦେଖିପାରୁଥିବେ ଆପଣମାନେ। ଆଉ ଇନେ ମୁଇଁ ଆଡ଼୍ କରିଦଉଛେଁ 2 କପ୍ ଭର୍ତ୍ତି କରିକି ବେସନ। 1 କପ୍ ଆଡ଼୍ କରିଦଉଛେଁ, ତାର୍ ସାଙ୍ଗେ ଆଉ 1 କପ୍ ନେଇଯାଇଛେଁ ବେସନ। ଟୋଟାଲ ଇନେ ମୁଇଁ 2 କପ୍ ବଡ଼ କପ୍‌ରେ ନେଇଯାଇଛେଁ ବେସନ। ଆଉ ଟିକେ ଆମେ ଏନ୍ତା ଭଲ୍ କରି ଟିକେ ମିକ୍ସ କରିଦେମା। ମିଶେଇ ଦେଇ ସାରିଲା ପରେ ଇନେ ମୁଇଁ ଟିକେ ଛୋଟ ଚାମଚରେ 3 ପିଞ୍ଚ ପାଖାପାଖି ମୁଇଁ ଦେଇ ଦଉଛେଁ ନୁନ୍। ନୁନ୍ ଦେଇ ସାରିଲା ପରେ ହଲ୍‌ଦି ପାଉଡର ବି ଟିକେ ଆମେ ଦେଇଦେମା। ନୁନ୍ ଆଉ ହଲ୍‌ଦି ପାଉଡର ଆଡ଼୍ କରି ସାରିଲା ପରେ ଆଉ ଟିକେ ଆମେ ଭଲ୍ କରି ମିଶେଇ ଦେମା। ମିଶେଇ ଦେଇ ସାରିଲା ପରେ ଆମେ ପାଏନ୍ ଦେଇକି ମିଡ଼ିୟମ୍ ଥିକ୍ ବ୍ୟାଟର ଆମେ ରେଡ଼ି କରିଦେମା। ମନେ ରଖିବେ, ଆଳୁ ଚପ୍ ଲାଗି ମିଡ଼ିୟମ୍ ଥିକ୍ ବ୍ୟାଟର ଆପଣମାନେ ରେଡ଼ି କରବେ। ବିଲକୁଲ ବି ପାଏନ୍‌କେ ଏକା ସାଙ୍ଗେ ୟୁଜ୍ ନାଇଁ କରବେ। ଟିକେ ଟିକେ ପାଏନ୍ ଦେଇକି ଏନ୍ତା ଆପଣମାନେ ଭଲ୍ କରି ମିକ୍ସ କରିଦେବେ। ତ ଇନେ ଆପଣମାନେ ବ୍ୟାଟରକେ ଦେଖିକି ଜାଣିପାରୁଥିବେ, ପୁରା ମିଡ଼ିୟମ୍ ଥିକ୍ ବ୍ୟାଟର ରେଡ଼ି ହେଇଯାଇଛେ ଆଳୁ ଚପ୍ ଲାଗି। ଏବେ ଇନେ ମୁଇଁ ଦେଇ ଦଉଛେଁ 2ରୁ 3 ପିଞ୍ଚ ପାଖାପାଖି ବେକିଂ ସୋଡ଼ା। ଖାଇବାର ସୋଡ଼ା ଟିକେ ଦେଇଦେବେ, ଯେନ୍ତା କି ଆଳୁ ଚପ୍‌ର ତାର ଉପର ଲେୟାରଟା ବହୁତ ହି ବଢ଼ିଆ ଲାଗ୍‌ବା ଖାଇବାର ଲାଗି। ବେକିଂ ସୋଡ଼ା ଦେଇ ସାରିଲା ପରେ ଇନେ ଛୋଟ ଚାମଚରେ ମୁଇଁ 2 ଚାମଚ ପାଏନ୍ ଦେଇ ଦଉଛେଁ। ପାଏନ୍ ଦେଇ ସାରିଲା ପରେ ଆମେ ଆଉ ଟିକେ ଭଲ୍ କରି ମିଶେଇ ଦେମା। ତ ଇନେ ଦେଖିପାରୁଥିବେ, ପୁରାପୁରି ଆଳୁ ଚପ୍ ଲାଗି ପରଫେକ୍ଟ ବ୍ୟାଟର ରେଡ଼ି ହେଇଯାଇଛେ। ତ ଚାଲୁନ୍, ଇ ଆଳୁ ଚପ୍‌ର ବ୍ୟାଟରକେ ଆମେ ସାଇଡ୍ କରିକି ଟିକେ ରଖିଦେମା। ଥଣ୍ଡା ହେଇ ସାରିଲା ପରେ ଆଳୁ ଚପ୍‌ର ଷ୍ଟଫିଂକେ ଏନ୍ତା ମୁଇଁ ପ୍ଲେଟ୍‌ରେ ଟ୍ରାନ୍ସଫର କରିକି ରଖିଦେଇଛେଁ, ଦେଖିପାରୁଥିବେ। ଏବେ ଆମେ କାଣା କର୍ମା, ଆଳୁ ଚପ୍‌ର ତାର ଷ୍ଟଫିଂକେ ଆମେ ଏନ୍ତା ଗୋଲ ଗୋଲ ସେପ୍ ଦେଇଦେମା। ତ ଆପଣମାନଙ୍କର ଉପରେ ଡିପେଣ୍ଡ କରୁଛେ, ଆପଣମାନେ ଛୋଟ ଛୋଟ ସାଇଜ୍‌ର ବି ଆଳୁ ଚପ୍ ବନେଇ ପାରବେ, ନାଇଁ ତ ମିଡ଼ିୟମ୍ ସାଇଜ୍‌ର ବି ଆଳୁ ଚପ୍ ଆପଣମାନେ ବନେଇକି ଏନ୍ଜୟ କରିପାରବେ। ତ ଆପଣମାନେ ଦେଖିପାରୁଥିବେ, ମୁଇଁ ଆଳୁ ମସଲାକେ ଟିକେ ଏନ୍ତା ନେଇଯାଇଛେଁ ହାତରେ ଆଉ ସେପ୍ ମୁଇଁ ଦେଇ ଦଉଛେଁ। ଏନ୍ତା ରାଉଣ୍ଡ ରାଉଣ୍ଡ ସେପ୍ ଆମେ ଦେଇଦେମା ଗୋଲ ଗୋଲ, ଦେଖିପାରୁଥିବେ। ଆଉ ଏନ୍ତା ସେମ୍ ପ୍ରୋସେସ୍‌ରେ ଆମେ ସବୁ ଆଳୁ ମସଲାରେ ଏନ୍ତା ଗୋଲ କରିକି ଆମେ ରେଡ଼ି କରିଦେମା। ତ ଇ ସାଇଡ୍‌ରେ ମୁଇଁ ସବୁ ରେଡ଼ି କରିକି ରଖିଦେଇଛେଁ, ଦେଖିପାରୁଥିବେ ଆପଣମାନେ। ଆଉ ବହୁତ ହି ବଢ଼ିଆ ଗୋଲ ଗୋଲ ହେଇକି ସେପ୍ ରେଡ଼ି ହେଇଯାଇଛେ। ତ ଚାଲୁନ୍, ଏବେ ଆମେ ଯିମା ନେକ୍ସଟ ପ୍ରୋସେସ୍‌କେ। ଆଉ ଇନେ ମୁଇଁ ଗ୍ୟାସ୍ ସାଇଡ୍‌କେ ପଳେଇ ଆସିଛେଁ। ତେଲ୍ କଢ଼େଇ ଗରମ ହେବା ଲାଗି ରଖିଦେଇଥିଲି। ତେଲ୍ କଢ଼େଇ ବି ପୁରାପୁରି ଭଲ୍ ଭାବରେ ଗରମ ହେଇଯାଇଛେ। ଏବେ ଆମେ ଫ୍ଲେମ୍‌କେ ଇନେ ରଖିଦେମା ମିଡ଼ିୟମ୍ ଫ୍ଲେମ୍‌ରେ, ଦେଖିପାରୁଥିବେ। ବିଲକୁଲ ବି ହାଇ ଫ୍ଲେମ୍‌ରେ ଆପଣମାନେ ନାଇଁ ରଖିବେ, ମିଡ଼ିୟମ୍ ଫ୍ଲେମ୍‌ରେ ଆପଣମାନେ ରଖିକି ସବୁ ଆଳୁ ଚପ୍ ସବୁ ଛାଣିଦେବେ। ତ ଏବେ ତେଲ୍ ଗରମ ହେଇଯାଇଛେ। ଆମେ ଏବେ କାଣା କର୍ମା, ଯେନ୍ ବ୍ୟାଟର ଆମେ ରେଡ଼ି କରିଥିଲୁ, ସେ ବ୍ୟାଟରରେ ଆମେ ଡିପ୍ କରିଦେମା ସବୁ ଆଳୁ ଚପ୍‌ର ମସଲା, ଯେନ୍ ମୁଇଁ ଗୋଲ ଗୋଲ କରିକି ସେପ୍ କରିକି ରଖିଥିଲି। ଏନ୍ତା ବ୍ୟାଟରରେ ଆମେ ଡିପ୍ କରିକି କେୟାରଫୁଲି ଆମେ ତେଲରେ ଡିପ୍ କରିଦେମା। ତ ଇନେ ଦେଖିପାରୁଥିବେ ଆପଣମାନେ, ବହୁତ ହି ବଢ଼ିଆ ଭାବରେ ଆଳୁ ଚପ୍ ସବୁ ମୁଇଁ ଇନେ ଡିପ୍ କରିଦଉଛେଁ। ଏବେ ଆମେ ମିଡ଼ିୟମ୍ ଫ୍ଲେମ୍‌ରେ ରଖିକି ଏନ୍ତା ସବୁ ସେମ୍ ପ୍ରୋସେସ୍‌ରେ ଆଳୁ ଚପ୍ ସବୁ ଆମେ ରେଡ଼ି କରିଦେମା। କଢ଼େଇରେ ଯେତିକି ଧରି ପାରୁଥିବା ସେତିକି ଆପଣମାନେ ଇନେ ଡିପ୍ କରିଦେବେ ଆଳୁ ଚପ୍ ସବୁ। ଆଉ ଗୁଟେ ସାଇଡ୍ ଭଲ୍ କରି କୁକ୍ ହେଇ ସାରିଲା ପରେ ଆପଣମାନେ ଓଲଟା ପୁଲଟା କରିକି ଚାରିଆଡ଼ୁ ପୁରା ବହୁତ ଭଲ୍ ଭାବରେ ଆପଣମାନେ ଲାଇଟ୍ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ ଛାଣିଦେବେ। ସବୁ ଆଳୁ ଚପ୍ ସବୁ ଇନେ ମୁଇଁ ଡିପ୍ କରିଦେଇଛେଁ ତେଲରେ। ଦେଖିପାରୁଥିବେ ଆପଣମାନେ, ପୁରା ବହୁତ ହି ବଢ଼ିଆ ସେପ୍ ରେଡ଼ି ହେଇଯାଇଛେ ଆଳୁ ଚପ୍‌ର। ଆପଣମାନେ ବି କେୟାରଫୁଲି ଯେତିକି ଧରବା କଢ଼େଇରେ, ସେ ହିସାବରେ ଆଳୁ ଚପ୍ ସବୁ ଏନ୍ତା ଡିପ୍ କରିଦେବେ ତେଲରେ। ଆଉ ଭଲ୍ କରି ଫ୍ରାଏ ହେଇ ସାରିଲା ପରେ ଆମେ ଇନେ କଞ୍ଚା ଲଙ୍କା ଆଡ଼୍ କରିଦେମା। କଞ୍ଚା ଲଙ୍କା ଦେଇ ସାରିଲା ପରେ ଏନ୍ତା ଜାଲିକେ ଟିକେ ଆମେ ଓଲଟା କରିକି ରଖିଦେମା, ଯେନ୍ତା କି ତେଲ୍ ବିଲକୁଲ ବି ବାହାରେ ନାଇଁ ଆସେ। ତ ଦେଖିପାରୁଥିବେ, ଗୁଟେ ବ୍ୟାଚ୍ ଆଳୁ ଚପ୍ ପୁରାପୁରି ରେଡ଼ି ହେଇଯାଇଛେ। ଓଲଟା ପୁଲଟା କରିକି ଲାଇଟ୍ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ ମୁଇଁ ଫ୍ରାଏ କରିଦେଇଛେଁ, ଦେଖିପାରୁଥିବେ ଆପଣମାନେ। ତ ଚାଲୁନ୍, ଏବେ ଆମେ ସବୁ ଆଳୁ ଚପ୍ ସବୁକୁ ଉଲ୍ଟା ପୁଲ୍ଟା କରିକି ମୁଇଁ ଭଲ୍ କରି ଫ୍ରାଏ କରିଦେଇଛେଁ। ଆଉ ଇନେ ମୁଇଁ ବାହାର କରିକି ତେଲରୁ ଆପଣମାନକେ ଦେଖେଇ ଦଉଛେଁ ପାଖରୁ। ଦେଖିପାରୁଥିବେ ଆପଣମାନେ, ବହୁତ ହି ବଢ଼ିଆ ଚଟପଟା କ୍ରିସ୍ପି ଆଳୁ ଚପ୍ ରେଡ଼ି ହେଇଯାଇଛେ ଗରମା ଗରମ। ଏବେ ମୁଇଁ ଇ ସବୁ ଆଳୁ ଚପ୍‌କେ ଗୁଟେ ପ୍ଲେଟ୍‌ରେ ସାଇଡ୍ କରିକି ରଖିଦଉଛେଁ। ଆଉ ସେକେଣ୍ଡ ବ୍ୟାଚ୍ ବି ଆମେ ରେଡ଼ି କରିଦେମା। ତ ଇନେ ଦେଖିପାରୁଥିବେ ଆପଣମାନେ, ସେକେଣ୍ଡ ବ୍ୟାଚ୍ ବି ଆଳୁ ଚପ୍ ପୁରାପୁରି ରେଡ଼ି ହେଇଯାଇଛେ। ଏନ୍ତା ସେମ୍ ପ୍ରୋସେସ୍‌ରେ ସବୁ ଆଳୁ ଚପ୍ ସବୁ ଛାଣିକି ଆପଣମାନେ ରେଡ଼ି କରିଦେବେ। ସବୁ ଆଳୁ ଚପ୍ ସବୁ ରେଡ଼ି ହେଇ ସାରିଲା ପରେ ଇନେ ମୁଇଁ ଆପଣମାନକେ ସର୍ଭ କରିକି ଦେଖେଇ ଦଉଛେଁ। ଗରମା ଗରମ ସୁଆଦିଆ ଚଟପଟା ଆଳୁ ଚପ୍ ସବୁ ରେଡ଼ି ହେଇଯାଇଛେ। ବହୁତ ହି କମ୍ ସମୟରେ, ସହଜ ଉପାୟରେ ବହୁତ ହି ଚଟପଟା, ଗରମା ଗରମ, ସୁଆଦିଆ ଆଳୁ ଚପ୍ ସବୁ ରେଡ଼ି ହେଇଯାଇଛି। ଦେଖବାର୍ ଲାଗି ବି ବହୁତ ହି ବଢ଼ିଆ ଦେଖାଯାଉଛି, ଖାଇବାର୍ ଲାଗି ବି ବହୁତ ହି ଚଟପଟା। ଆପଣମାନେ ବି ଗରମା ଗରମ ଆଳୁ ଚପ୍ ଘରେ ବନେଇକି ଆପଣମାନେ ଏନ୍ଜୟ କରୁନ୍। ଆଶା କରିବି ଏଇ ଆଳୁ ଚପ୍ର ରେସିପି ଆଜିର ଆପଣମାନଙ୍କୁ ନିହାତି ଭାବରେ ପସନ୍ଦ ହେଇଥିବା। ଆଜିର ଏଇ ଆଳୁ ଚପ୍ର ରେସିପି ଟିକେ ବି ଯଦି ଆପଣମାନକେ ପସନ୍ଦ ହେଇଥିଲେ ଲାଇକ୍, ସେୟାର ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମର ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। ପାଖରେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରିକି ଅଲ୍ରେ କ୍ଲିକ୍ କରିଦେବେ। ତାହେଲେ ଚାଲୁନ୍, ମୁଇଁ ରହୁଛେଁ। ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଆପଣମାନଙ୍କର ସଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.